ଜୁହାର, ଜୟ ମା ସମଲେଇ। ସମସ୍ତଙ୍କୁ ଆଜିର୍ ଦିନେ ନୂଆଖାଇ ଜୁହାର। ଆଜ୍ ଆମର୍ ଗଣପର୍ବ ଏ, ଚାଷୀର୍ ପରବ୍ ଏ, ଆଜ୍ ପଶ୍ଚିମ ଓଡ଼ିଶାର୍ ପରବ୍ ଏ। ଇ ପରବ୍ର ତିଥି ମା ସମଲେଇ, ମା ପାଟନେଶ୍ୱରୀ, ମା ସୁରେଶ୍ୱରୀ, ମା ମାଣିକେଶ୍ୱରୀ ସମସ୍ତଙ୍କୁ ପୂଜା ଅର୍ଚ୍ଚନା ମାଧ୍ୟମରେ ଭୋଗ ଲଗାଯାଏସି। ଇ ତିଥି ମା'ଙ୍କର୍ ଆଶୀର୍ବାଦରୁ ହିଁ ମିଲ୍ସି। ଇ ତିଥିରେ ଘରେ ଘରେ ମା ଲକ୍ଷ୍ମୀ ପଦାର୍ପଣ କର୍ସନ୍, ଘରେ ପୂଜା ଅର୍ଚ୍ଚନା ପାଏସନ୍, ମା ଲକ୍ଷ୍ମୀଙ୍କୁ ଘରର୍ ସବେ ମୁଡ଼ିଆ ମାର୍ସନ୍। ଆଜିର୍ ଦିନେ ମା ଲକ୍ଷ୍ମୀକେ ପୂଜା କରି ସାର୍ଲା ପରେ, ଭୋଗ ଲଗେଇ ସାର୍ଲା ପରେ ନୂଆ ଚାଉଲ୍ ଘରର୍ ମୁଖିଆ ସମସ୍ତଙ୍କୁ ବିଭିନ୍ନ ଯିଏ ଯେନ୍ ହିସାବେ ମାନି ପାର୍ସନ୍, କିଏ ପତର୍ରେ ଖାଏସି, କିଏ ହାତେ ଖାଏସି, ତ ଯିଏ ଯେନ୍ ହିସାବେ ମାନି ପାର୍ସନ୍, ସମସ୍ତେ ଘରର୍ ମୁଖିଆ ଠାରୁ ସେ ଚାଉଲ୍ ନେଇକରି ଘରର୍ ସମସ୍ତଙ୍କୁ ମୁଡ଼ିଆ ମାର୍ସନ୍। ସମସ୍ତଙ୍କୁ ଆଜି ଏକ୍ ହେଇକରି ଚଲ୍ବାର୍କେ ପଡ଼୍ସି। ଘର୍ ଅଲ୍ଗା ହେଇପାରେ, ମନ୍ ଅଲ୍ଗା ନୁହେଁ ସେ ଆଜିର୍ ଦିନେ। ଆଜିର୍ ଦିନେ ମୁଇଁ ମା ସମଲେଶ୍ୱରୀ, ମା ମାଣିକେଶ୍ୱରୀ, ମା ପାଟନେଶ୍ୱରୀ, ମା ସୁରେଶ୍ୱରୀଙ୍କୁ ଏତ୍କି ଗୁହାରି କରିବି ଯେ ସମସ୍ତଙ୍କୁ ଏକ୍ ହେଇକରି ରଖୁନ୍, ସମସ୍ତଙ୍କୁ ଏକଜୁଟ୍ କରି ରଖୁନ୍। ଘର୍ ପରିବାର ଯେତେ ବି ରାଗ ରଶ୍ମି ଅଛେ, ସମସ୍ତଙ୍କୁ ଭୁଲେଇକରି ସମସ୍ତେ ଏକ୍ ହେଇକରି ଆଜିର୍ ଦିନୁ ରହୁନ୍। ଏତ୍କି ମୋର୍ ମା ସମଲେଇ, ମା ସବୁ ମାନେ ମୋର୍ ଗୁହାରି ଏ। ଆଜି ଇ ଦିନେ ମୁଖ୍ୟତଃ ସବୁ ଚାଷୀ ଭାଇମାନଙ୍କୁ ମୋର୍ ଆନ୍ତରିକତାରୁ ଜୁହାର। ଆଜି ଯେହେତୁ ତାଙ୍କର୍ ହିଁ ଦିନ୍ ଏ, ସେ ନେଇଥିଲେ ଆଜି ନୂଆଖାଇ ସାଏଦ୍ ପାଳନ୍ ଆମେ ନାଇଁ କରିପାର୍ତା। ଇଥିର୍ ଲାଗି ଇ ସଂସ୍କୃତି, ଇ ପରମ୍ପରା ବଜାୟ ରହିଛେ ପଶ୍ଚିମ ଓଡ଼ିଶାରେ ଆଉ ଇଟା ଦେଶ୍ ବିଦେଶ୍, ଗାଁ ସହର୍, ଗଲି ଗଲି ସବୁ ଜାଗାରେ ପରିଚିତ୍ ଏ। ଯେହେତୁ ପଶ୍ଚିମ ଓଡ଼ିଶାର୍ ରୂପ୍, ରଙ୍ଗ୍, ଭାଷା, ସଂସ୍କୃତି, କଲା ସବୁନେ ନିଆରା ଏ। ଆଜିର୍ ଦିନେ ଆଉ ଥରେ କହେମି, ସମସ୍ତଙ୍କୁ ନୂଆଖାଇ ଜୁହାର୍।